ଆରେ ଚାଲ୍ ନି କାରେ ଘରୁ ବାହାରୁ, କାଣା କରୁଛେ ଘର ଭିତରେ ଯେ କାରେ? ର ଗୋ, ଟିକେ ଟାଖ, ମେକଅପ୍ ହଉଛେଁ। ମରି ଗନି ଗୋ ବୁଆ, ତୋର ମେକଅପ୍ କାରେ? ଆରେ ଚାଲ୍ ନି କାରେ ଜଲଦି କନା, ଲେଟ୍ ହେଲାନ। ତତେ ବଲାଙ୍ଗୀର ନୁ ସମ୍ବଲପୁର କମ୍ ଦୁରିଆ ବାଟ ବାଗେ ଲାଗୁଥିବା ନା କେଁ ଗୋ? ହଲେ ହଉଛୁ ଏକ ବାରି। ଆଗୋ, କେନ୍ତା ଦିଶୁଛେଁ ମୁଇଁ? ଇହେ ବୁଆ ଗୋ, ମାଇଜିର ଗେଟଅପ୍, ମୁହେଁ ଲଗେଇ ଦେଇଛେ ଯେ ଏକ ବାରି କେଜେ ମେକଅପ୍। ଦେଖ ତ ଘେ ଯେ କାଲି ଭୁରସୁଣ୍ଡି ମାଇକିନା ବି ଦିଶୁଛେ ଗୁରା ଫକ୍ ଫକ୍। ଏ ଚାଲ୍ ଜଲଦି କନା ବସ୍, ଲେଟ୍ ହେଲାନ। ନା ଗୋ, ଆର୍ କେତେବେଲ୍ ତକ୍ ହାତ ଧରା ଧୁରି ହେଇକରି ବସିଥିମା? କିଛି ଗୁଟେ ମଘ ନୁ ଗୋ, ଖାଏମା। ଖାଏମା ରେ ର, ଖାଏମା। ଖାଏବାଟା କାଣା ପଲେଇ ଯାଉଛେ କେଁ? ଖାଏମା, ଧୀରେ ସୁସ୍ଥେ କରି ଖାଏମା। ନାଇଁ ଗୋ, ହେନ୍ତା କହି ଦେଖୁଥିନି। ହେନ୍ତା କେନ୍ତା କହି ଦେଖୁଥିସୁ ରେ ତୁଇ? ମତେ କାଣା କାଙ୍ଗାଲ ଭାବଲୁ କେଁ? ମୁଇଁ ପଏସା ଲାଗି କେଭେ ଚିନ୍ତା ନା କରେଁ। ହେ ହୋ, ଆହୋ, ରେଷ୍ଟୁରାଣ୍ଟର ହଲିଆ, ଇଆଡ଼କେ ଟିକେ ଆ ତ ମୋର୍ ପାଖକେ। ହେ ବୋ, ତତେ ହେତ୍କି ବେରୁ ଡାକୁଛେଁ, ତୋର୍ କାନେ କାଣା ଖୁଟା ଠେସିଛୁ, ଶୁନି ନା ପାରୁ କେଁ? ଓଏ ହୋ, ଆଜ୍ଞା ମହାପୁରୁ, order please. Order please? ବୁଆ ଗୋ, ଇଂଲିଶ ଦେଖଉଛେ ମତେ। ହେ, ରେଷ୍ଟୁରାଣ୍ଟର ହଲିଆ ହେଇଛେ, ଇଂଲିଶ ଥି କଥାବାର୍ତ୍ତା କରୁଛେ। ହଲିଆ କାହାକେ କହେସ ହୋ? ହଲିଆ କିଏ? ହେ ବୋ, ହେଲା ଯେ ମୁଇଁ ଜାନ୍ନି ନା, ତୁଇ ରେଷ୍ଟୁରାଣ୍ଟର ମାଲିକ ହଉ। केभे दर्पण में तेरा चेहरा नहीं देखा है, तभे तो निज के निज मालिक समझ बैठा है। ହଉ, ହଉ, ଛାଡ଼, ଛାଡ଼, ଯେ ଶୁନ ତ, ଗରମ ଗରମ କାଣା ଅଛେ ଖାଇବାର ଲାଗି? ଖାଇବାର ଲାଗି ବୋଇଲେ ସିଙ୍ଗଡ଼ା ଅଛେ, ଆଲୁ ଚପ୍ ଅଛେ, ବିରି ବରା ଅଛେ, ଝିଲପି ଅଛେ, ଚଉଲ ବରା ଅଛେ, ବ୍ରେଡ ଚପ୍ ଅଛେ, ପକଡ଼ି ଅଛେ। ଏଗୋ ଯେନ୍ଟା ଅଛେ ବୋଇଲେ ଆନ ଗୋ, ଖାଇଦେମା ଗୋ, ଭୋକ୍ ଲାଗଲାନ। ଏ ରହିଯା। ହେ ବୋ, ତତେ କାଁ ବୋଲିକରି କହା ହେଲା ଆର୍ ତୁଇ କହୁଛୁ କାଣା? ଶୁନ ତ, ଏତ୍କି ଯେନ୍ ନା ଧରଲୁ ବୋଇଲେ ସବୁ ଗରମ ଗରମ ଅଛେ? ଗରମ ତ ନି ନ ବୋଇଲେ ଗରମ କଲେ ହେବା। କାଁ ହେଲା ଯେ ଗରମ ନାଇଁ ନ? ନାଇଁ, ନାଇଁ, କାଁ ହେଲା ଯେ ଗରମ ନାଇଁ ନ? ଗରମ କାଁ ହେଲା ଯେ ନି ନ ବୋଇଲେ ଇଟା ହଉଛେ ସବୁ କାଲିରଟା। ଇହେ ବୁଆ ଗୋ, ବୋଇଲେ ମୁଇଁ ମରି ଯାସି ନ ତାନେ। କାଲିରଟା ବୋଇଲେ ବାସିଟା ସବୁ। ଆର୍ କେ, କାଲିରଟା ନିଏ ସରବାର ତାଲି ଆଜ୍ କାଁ ଦରକାର କେ ଛାଣବୁ କହ ତ? ଓହୋ ରେ, ହେତିର୍ ଲାଗି ରେଷ୍ଟୁରାଣ୍ଟର ନାଁ ବି ଦେଇଛ ବାସି ରେଷ୍ଟୁରାଣ୍ଟ ନାଇଁ କେଁ? ଯେ ଗୁଟେ କଥାଟେ ସୋର୍ ପାଇଛୁ କି ନା ପାଇ? କାଏଁ କଥା ବୋ? ଦରଦ ଖାଏ ମରଦ ଆର୍ ବାସି ଖାଏ କୁତ୍ତା। ବୋଇଲେ ଆମକେ ତୁଇ କୁକୁର ଭାବଲୁ? ହେନ୍ତା କେନ୍ତା କହେସ ହୋ? କଷ୍ଟମର ପରେ ଆମର ଭଗବାନ ହେ। ହଏ, ହଏ, ହେତିର୍ ଲାଗି ନଡ଼ିଆ ଧପଖାଡ଼ି ସେନୁର ଆନଲୁ ଆର୍ ପିଟଲୁ ନ। ଆଚ୍ଛା କହ ତ, ଗରମ କାଣା ଅଛେ ବୋ? ଭାତ ଅଛେ? ନାଇଁ ନ। ଆଉ ରୁଟି? ହେଟା ବି ନାଇଁ ନ ଗରମ। ବିରିୟାନୀ ତ ଥିବା ହେଲେ? ଉହୁଁ, ହେଟା ବି ନାଇଁ ନ ଗରମ। ବୋଇଲେ ସବୁ ଅରନ ଖାଏ ତେବଲ। ହଏ ବୋ, ଗରମ ତ କିଛି ନି ନ ବୋଇଲେ ଗରମ ଅଛେ କାଣା? ଜୁଏଲ ଉଠି ଅଛେ ଗରମ, ଆନମି କେଁ? ଆର୍ କାଣା କେସେ ହେଲୁଆ ହେଲୁ, ଗରମ ଅଛେ ବୋଇଲେ ଆନ, ହୁରସୁଲି ଦେ ମୋର୍ ଥୁତନା ଥି, ଜଲି ପୁଡ଼ି ଯାଉ ଏକ ବାରି। ବୁଆ ଗୋ, କାଏଁ ଲାଜେ ଖୁଲିଛୁ ରେଷ୍ଟୁରାଣ୍ଟ ଆର୍ ବିକୁଛୁ ବାସି ଖାନା? ହେଇ ଜଗାର, କିଛି ନି କହନା, କହି କରି ହେଲାର କାଏଁ ଲାଭ ଯେ? କାଣା କେ କହି କରି ଲାଭ ନାଇଁ ନ? ଯଦର ବି ନା କହବୁ ଏନ୍ତା କଥା, ଲୋକ୍ ସୋଜି ସୋଜି ହେଇଯିବେ ଉର୍ଘା ବଥା। ଲୋକ୍ ଆସି ଖାଇଦେବେ ବାସି ରେଷ୍ଟୁରାଣ୍ଟ ଖାନା ଆର୍ ଲେଟ୍ରିନ୍ କେ ଡେଲି ଚାଲିଥିବା ଆନା ଜାନା। अरे सुना मोर जाने जाना, इधर थोड़ा देखना रे।